ନା, ଇ କ୍ୱାଲିଟି ନୁ ବେଷ୍ଟ କ୍ୱାଲିଟି କାହିଁ ନା ପାନେ। ଘରକେ ଭିଜିଟ କଲେ ଜାନି ପାରବେ କ୍ୱାଲିଟି ବି କାଣା ଅଛେ ଆଉ ପ୍ରାଇସ୍ ବି କାଣା। ପ୍ରାଇସ୍ ବି। ବର୍ଡର ଦେଖୁନ୍, ଏଇଟା ହେଲା ତାର। ମାତ୍ର 2300 ରେ ମିଲବା। ଦେଖୁନ୍, 2300 ଟଙ୍କା ଦେଖୁନ୍, ପେପର ବଡି ଦେଖୁନ୍। ଏଇଟା ଦେଖୁନ୍, 3400। 3000 ଆସବା। ମାତ୍ର ଏଠି ବଢିଆ ଶାଢ଼ୀ ଦେଖୁନ୍, 3000 ଟଙ୍କା ଦେଖୁନ୍। 500 ମାତ୍ର। ମାତ୍ର 4500 ଟଙ୍କାରେ ଦେଖୁନ୍, ଆପଣମାନେ ସପ୍ତା ଟାଇପର ଡିଜାଇନ ପାଇଯାଉଛନ୍। ବିହା ଭରିଆ, ବଡୁ ଘରିଆରେ ଇ ଟାଇପର କଲେକ୍ସନ ମାନେ ବହୁତ ଡିମାଣ୍ଡ ଅଛି। ଧଡ଼ି ବହୁତ ଫିନିସିଂ ଆସବା। ଫିନିସିଂ ଦେଖୁନ୍ ଶାଢ଼ୀ। ହେଥିର୍ ଲାଗି ତ କ୍ୱାଲିଟିରେ କମ୍ପ୍ରୋମାଇଜ ନାଇଁ। ଦେଖୁନ୍, ଆଞ୍ଚଲ ବ୍ଲାଉଜ ପିସ୍, କ୍ୱାଲିଟିରେ ନୋ କମ୍ପ୍ରୋମାଇଜ, ବେଷ୍ଟ କ୍ୱାଲିଟି। 4500। ଦେଖୁନ୍, ମାତ୍ର 4.5। ପିଙ୍କ କଲର ଅଛି, ଲାଇଟ ପିଙ୍କ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ବ୍ଲାଉଜ ପିସ୍। ଏଇଟା ଫିର୍ ବ୍ଲାଉଜ ପିସ୍ ୱାର୍କ ଅଛି, ଦେଖୁନ୍ କେତେ ସୁନ୍ଦର ଲାଗୁଛେ, ଦେଖୁନ୍ ପରି ଡିଜାଇନ, ବ୍ଲାଉଜ ପିସ୍ ୱାର୍କ। ଆଉ ବଡିଟା ଦେଖୁନ୍ କେନ୍ତା ପରି। ଆଉ ବଡି ଦେଖୁନ୍, ତାଙ୍କର ଶାଢ଼ୀର କ୍ୱାଲିଟି ଦେଖିଲେ ହିଁ ଆପଣ ଜାନି ପକାବେ କେନ୍ ଲେଭେଲର। ମାତ୍ର 7700। ଦେଖୁନ୍, ଏଟା କି ବଢିଆ ସୁନ୍ଦର। ଏଇ ଶାଢ଼ୀର ଦାମ ଆସବା 7500। 7500 ଟଙ୍କା। ଦେଖୁନ୍, କେତେ ବଢିଆ ସପ୍ତା ବାଲା ଶାଢ଼ୀ, 10 ଇଞ୍ଚି ଧଡ଼ି, ମାତ୍ର 7500 ଟଙ୍କା। ଦେଖୁନ୍, ଆପଣମାନେ ନେଇପାରବେ। ପିଙ୍କ କଲରରେ ଅଛେ, କେତେ ଖାସ୍ ଦିଶୁଛେ ଦେଖୁନ୍, କେତେ ରୟାଲ କଲେକ୍ସନ ଲାଗୁଛେ ଦେଖୁନ୍। ଇ କଲେକ୍ସନ ସବୁ ଜାଗାରେ ଆପଣମାନେ ଦେଖବାର୍ ଲାଗି ନା ପାନ୍। ଆଉ ତାଙ୍କନୁ ଯେନ୍ଟା ମିଲସି ନମ୍ବର 1 କ୍ୱାଲିଟିର ଦେଖୁନ୍। ସମକୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଗଲିନ ରେମଣ୍ଡା ଗାଁର ବହୁତ ହି ବଡ଼ ସେଲର ଆଉ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନକେ। ତାଙ୍କନୁ ବହୁତ ହି ଶସ୍ତା ଶସ୍ତା ଦାମରେ best best quality, showroom quality Sambalpuri ଶାଢ଼ୀ ମାନେ ତାଙ୍କର ଦୁକାନେ ହିଁ ମିଲସି, ଆଉ ବହୁତ ହି ଚିପ୍ ପ୍ରାଇସରେ ମିଲସି, ଯେନ୍ଟା କି ଆପଣମାନେ ଦେଖୁନ୍ ସାର୍, ବହୁତ ହି ପସନ୍ଦ କରସନ୍। ବଢ଼ିଆ ବଢ଼ିଆ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ମାନେ ମିଲି ଯାସି। ଯେହେତୁ ବିହା ସିଜନ ଆଗକେ ଆସିଛେ, ବିହା ଘରର ସ୍ପେଶାଲ କଲେକ୍ସନ ମାନେ ସବୁ ଆସିଯାଇଛେ, ପାଟ ଶାଢ଼ୀ ବି ଆସିଯାଇଛେ, ଖାସ୍ ଖାସ୍ କଲେକ୍ସନ ଆସିଯାଇଛେ, ଆଉ ବହୁତ ହି ଚିପ୍ ପ୍ରାଇସରେ ମିଲୁଛେ। ତ କେନ୍ତା କଲେକ୍ସନ ଅଛେ, କାଣା ଅଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ତ ଦେଖୁନ୍, ତାଙ୍କର ଦୁକାନେ କଲେକ୍ସନ କିଛି ଏନ୍ତା ହିସାବେ ଦେଖବା ଲାଗି ମିଲସି। ଦେଖୁନ୍, ଯେନ୍ ଟାଇମକେ ଆଇବେ ସବୁବେଲେ କଲେକ୍ସନ ଦେଖୁନ୍, କିଛି ଏନ୍ତା ହିସାବେ ଥାପି ମୁରି ରଖା ହେଇଥିସି। ଆପଣମାନେ ଯେନ୍ଟା ବି ପସନ୍ଦ ଲାଗବା, ଆପଣଙ୍କର ମନ ପସନ୍ଦ କଲେକ୍ସନ ସବୁ ନିଜେ ବାଛିକି ନେଇ ପାରବେ। ଏଇ ଭିତରେ ବି ଯଦି କେନ୍ସିଟା ପସନ୍ଦ ଲାଗୁଛେ, ସ୍କ୍ରିନସଟ୍ କରି ପଠଉନ୍, ଆପଣଙ୍କୁ ପୁରା ଫଟୋ ମିଲିଯିବା, ଆଉ ପ୍ରାଇସ୍ ବି ବତା ହେବା, ଆପଣମାନେ ପସନ୍ଦ କରି ନେଇ ପାରବେ। ତ ଯାଉଁ ତାଙ୍କନୁ ପଚରାମା। ତ ଦୁଇକୁ ଫେରକା ସ୍ୱାଗତ। ନମସ୍କାର। ତ ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ ଫେରକା କହିଦଉନ୍। ଦୁକାନର ନାଁ ହେଲା ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ, ଯେନ୍ଟା କି ଆମର ଗାଁ ରେମଣ୍ଡାରେ ଅଛେ। ରେମଣ୍ଡା। ଏଇଟା ଆମର ଘରେ। ଘରେ ଏକା ଅଛେ। ଘରେ ହିଁ ଦୁକାନ ଅଛେ। ରେମଣ୍ଡା ଗଣେଶ ମଣ୍ଡପ ପାଖେ ଯେନ୍ ଗଲି ଅଛେ, ସେ ଗଲି ଭିତରେ ହିଁ ତାଙ୍କର ଦୁକାନ ଅଛେ। ଯେନ୍ଟା କି ଆମର କୁମ୍ଭାରପଡ଼ାରେ। କୁମ୍ଭାରପଡ଼ା କ୍ଲବ। ବ୍ୟାକ୍ ସାଇଡରେ। ବ୍ୟାକ୍ ସାଇଡରେ ହିଁ ଗଣେଶ ଯଜ୍ଞ ମଣ୍ଡପର ବ୍ୟାକ୍ ସାଇଡରେ। ଫିର୍ ବି ଯଦି କାହାକେ କନଫ୍ୟୁଜନ ହେବା, ସେ ଯେନ୍ ମୋବାଇଲ ନମ୍ବର ଦିଆ ହେଇଛେ, ସେ ମୋବାଇଲ ନମ୍ବରରେ ଡାଇରେକ୍ଟ କଲ୍ କଲେ ବି ଆମେ ତାଙ୍କୁ ରିସିଭ କରିକି ଆନବେ, ଦୁକାନରେ ପହଞ୍ଚିକି ଆରାମସେ ପହଞ୍ଚିକି ନେଇ ପାରବେ। ହଁ, ନେଇ ପାରବେ। ଆଉ ଅନଲାଇନର ବି ସୁବିଧା ଅଛି ନା? ହଁ, ଅନଲାଇନରେ ସେମାନେ ଏଇଟା ନେବେ କି ଯେନ୍ ମାନେ ଯେନ୍ ଶାଢ଼ୀ ଚଏସ୍ ହେବା ଭିଡିଓ ଦେଖିକରି ସେଟା ଫଟୋ ଉଠାବେ। ସ୍କ୍ରିନସଟ୍ ଦେବେ, ସ୍କ୍ରିନସଟ୍ ଯଦି ଆମର ପାଖେ ଆଭେଲେବଲ ଥିବା, ଶାଢ଼ୀଟା ସେମାନଙ୍କୁ ଫାଷ୍ଟ ପେମେଣ୍ଟ କରବାକେ ପଡ଼ବା। ପେମେଣ୍ଟ ଆଉ ଆଡ୍ରେସ ଦେଲା ପରେ ଆମେ ସ୍ପିଡ ପୋଷ୍ଟ କରିଦେସୁଁ। ସ୍ପିଡ ପୋଷ୍ଟ ମାଧ୍ୟମରେ ଶାଢ଼ୀଟା ପଠେଇ ଦିଆହେବା। ସେଟା ଯେନ ଥିଲା ବି 3ରୁ 4 ଦିନ ଭିତରେ ଶାଢ଼ୀଟା ଆଉ ପୁରା ହୋଲସେଲ ପ୍ରାଇସ୍ ହିଁ ଲାଗ୍ସି। ଆଉ କ୍ୱାଲିଟିରେ ବିଲକୁଲ କମ୍ପ୍ରୋମାଇଜ କମ୍ପ୍ରୋମାଇଜ ନା, ବେଷ୍ଟ କ୍ୱାଲିଟି, ଶୋରୁମ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଦେଖୁନ୍ ଆମର ରେମଣ୍ଡା ଗାଁରେ ବହୁତ ହି ଚିପ୍ ପ୍ରାଇସରେ ଆପଣମାନେ ନେଇ ପାରବେ। ତ ଯାଉ ବିନା ଡେରି ଷ୍ଟାର୍ଟ କରିବା, ଦେଖମା ଆଜିର ସ୍ପେଶାଲ କଲେକ୍ସନ। କଲେକ୍ସନ ଦେଖମା। ଗୋଟେ ହାଫ ହାଫର ଗୋଟେ ଦେଖମା। ଦେଖୁନ୍ ଆଞ୍ଚଲ ବି। ଏଇଟା ଦେଖୁନ୍ ଆଞ୍ଚଲ। ବଢ଼ିଆ ଅଛି। ଆଉ ବଡି ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ, ହାଫ ହାଫରେ ଅଛେ। 2700ରେ ଆସିବା। 2700 ଟଙ୍କାରେ। ତାରପରେ ଦେଖମା, ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍ କେତେ ସୁନ୍ଦର ଦିଶୁଛେ ଦେଖୁନ୍, ବ୍ଲୁ ଆଉ ଲାଇଟ କଲରରେ ଅଛେ, ମାତ୍ର 2700 ଟଙ୍କାରେ ଏଇଟା ବି ନେଇ ପାରବେ। ତାରପରେ ଦେଖମା, ଏଇଟା ବି ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ, ସେ ସୁମତି କଲର କେନ୍ ଏଇଟା? ସେ ଏଇଟା ଟି ବ୍ଲୁ କଲର। ଟି ବ୍ଲୁ କଲରରେ ଅଛେ, ଦେଖୁନ୍ ମୟୂର ଡିଜାଇନ ଅଛେ। ମାତ୍ର 3000ରେ ଆସିବା। ଦେଖୁନ୍, 3000 ଟଙ୍କାର ଡିଜାଇନ ବି ଦେଖୁନ୍, କେତେ କ୍ୱାଲିଟି ବାଲା ଡିଜାଇନ ଦେଖୁନ୍, ମାତ୍ର 3000 ଟଙ୍କାରେ ତାଙ୍କର ଦୁକାନରେ ବୋଲି ମିଲୁଛେ। ଆପଣମାନେ ଇ କ୍ୱାଲିଟିର ଶାଢ଼ୀ ଦେଖୁନ୍, ବାକିନୁ ଘିନଲେ କିଛି ନା ହେଲେ ବି 1000 1500 ଟଙ୍କା ଅଧିକା ପଡ଼ବା, ତାଙ୍କରନୁ ବହୁତ ହି ଶସ୍ତା ପଡୁଛେ, କ୍ୱାଲିଟି ନୋ କମ୍ପାରିଜନ। ଦେଖୁନ୍, ଏଇଟା ଦେଖୁନ୍, ବେବି ପିଙ୍କରେ ଅଛେ, ବ୍ଲୁ ଧଡ଼ି ଆଞ୍ଚଲ, ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ପୁରା ବଡି। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ଏଇଟା ମଗେଇ ପାରବେ ଅନଲାଇନ। ତାରପରେ ଦେଖମା, ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲରେ ଅଛେ, କେତେ ଖାସ୍ ଲାଗୁଛେ ଦେଖୁନ୍। 2800ରେ ଆସବା। ମାତ୍ର 2800 ଟଙ୍କାରେ। ତାରପରେ ଦେଖୁନ୍ ଏଇଟା ଘର ଘର ଡିଜାଇନ ଅଛେ, ଏଇଟା ଦେଖୁନ୍ ଆଞ୍ଚଲ। 2700ରେ ଆସବା। ଆଉ ବଡି ଦେଖୁନ୍, ମାତ୍ର 2700 ଟଙ୍କାରେ ଦେଖୁନ୍, ଲାଇଟ କଲର ଅଛେ, କେତେ ସୁନ୍ଦର ଦିଶୁଛେ, 2700 ଟଙ୍କାରେ। ତାରପରେ ଦେଖମା ଏଇଟା, ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ଗ୍ରୀନ ଆଉ ଲାଇଟ କଲର କମ୍ବିନେସନ ଅଛେ, କେତେ ଖାସ୍ ଲାଗୁଛେ ଦେଖୁନ୍ ଶାଢ଼ୀଟା। ଏଇଟା ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 2700 ଟଙ୍କା। ଦେଖୁନ୍ ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। ଆପଣ ଯେନ୍ ଶାଢ଼ୀ ବି ଦେଖୁଛନ୍, ଅନଲାଇନ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନସଟ୍ କରୁନ୍, ତାଙ୍କର ନମ୍ବରରେ ଫଟୋ ପଠେଇବେ। ଆଉ ସବୁ ହୋଲସେଲ ପ୍ରାଇସରେ। ଏଇଟା ଯାହା ଯାହା ଦେଖାଇ ସବୁ ହୋଲସେଲ ପ୍ରାଇସ୍। ଆପଣ ଏଇଟା ବି 3000 ଟଙ୍କାରେ ଆସବା। 3000 ଟଙ୍କା। ଇନୁ ଶସ୍ତା ଆଉ କାହିଁ ନା ପାନ୍। ନା, ଇ କ୍ୱାଲିଟିନୁ ବେଷ୍ଟ କ୍ୱାଲିଟି ଆଉ କାହିଁ ନା ପାନ୍, ହେତ୍କି। ଘରକେ ଭିଜିଟ କଲେ ଜାନି ପାରବେ କ୍ୱାଲିଟି ବି କାଣା ଅଛେ ଆଉ ପ୍ରାଇସ୍ ବି କାଣା। ପ୍ରାଇସ୍ ବି କାଣା ଅଛେ। ଇଏ ସବୁ ତ ଭିଡିଓରେ ତ ଶୋ କରି ନା ହୁଏ, ଆପଣମାନେ ଭିଜିଟ କଲେ ଯାଇକି ହିଁ ଜାନି ପାରବେ। ଯେନ୍ ବିହାଘରିଆ ବଡ ଘରିଆ ଲାଗି ଦରକାର ଅଛି ଶାଢ଼ୀ, ତାକୁ ଭିଜିଟ କରୁନ୍, ବହୁତ ହି ଶସ୍ତା ଦାମରେ ଆପଣମାନେ ପାଇପାରବେ। ଏଇଟା ଦେଖୁନ୍ ଆଞ୍ଚଲ, ଆଉ ଏଇଟା ହେଲା ପୁରା ବଡି। ଦେଖୁନ୍, ଏଇଟା ଦେଖୁନ୍, 3000 ଟଙ୍କାରେ ଦେଖୁନ୍। ବଟରଫ୍ଲାଏ ଡିଜାଇନ, ମେହେନ୍ଦି କଲର, ଫେର୍ 2600। ବଟରଫ୍ଲାଏ ଡିଜାଇନ ମେହେନ୍ଦି କଲର, 2600 ଟଙ୍କା ମାତ୍ର। ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ମେହେନ୍ଦି କଲର ଅଛେ, ବଟରଫ୍ଲାଏ ଡିଜାଇନରେ ଅଛେ, ଆପଣମାନେ ନେଇପାରବେ। ତାରପରେ ଦେଖମା ବ୍ଲୁ ଧଡ଼ି ଆଞ୍ଚଲ, ଏ ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, କେତେ ଖାସ୍ ଲାଗୁଛେ ଦେଖୁନ୍ ଶାଢ଼ୀଟା। ମାତ୍ର 2800ରେ। ଏକ ନମ୍ବର ଶାଢ଼ୀ ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ ଏଇ ବଢ଼ିଆ ସୁନ୍ଦର କଲେକ୍ସନ। ତାରପରେ ଦେଖମା, ଏ ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍। ଘରକେ ଆସଲେ ତ ଆଉ ବହୁତ ଭେରାଇଟି ଅଛି। ବହୁତ ସାରା ଭେରାଇଟି ଅଛି, ଲେକିନ୍ ଆଜିକା ଆମେ ଲିମିଟେଡ ଦେଖମା, କାହିଁ କହିଲେ ଭିଡିଓ ସବୁ ଭେରାଇଟିକେ କଭର କରବାର ଅଛେ। ବେଲେ ସେଥିରେ ଲମ୍ବା ହେଇଗଲେ ଜାନି ନା, ସବୁ ଜିନିଷ ଜାନି ନା ପାରନ୍, ସେଥିର୍ ଆମେ ଲିମିଟେଡ କଲେକ୍ସନ ଦେଖଉଛୁ। ଏଇଟା ଦେଖୁନ୍ ଆଞ୍ଚଲ। ଇନୁ ବ୍ଲାଉଜ ପିସ୍ ନା ଆସିବ। ଏଇଟା ପେପର ବର୍ଡର ଦେଖୁନ୍, ଏଇଟା ହେଲା ତାର ମାତ୍ର 2300ରେ ମିଲବା। ଦେଖୁନ୍, 2300 ଟଙ୍କା ଦେଖୁନ୍, ପେପର ବର୍ଡରର ବି ନୂଆ। ଏନ ବ୍ଲାଉଜ ପିସ୍ ନା ଅଛି। ଯଦି ବ୍ଲାଉଜ ପିସ୍ ନା ଆସେ, ୱିଦାଉଟ୍ ବ୍ଲାଉଜ ପିସ୍। ତାରପରେ ଦେଖମା, ଏଇଟା ବି ଦେଖୁନ୍ ପେପର ବର୍ଡର, ଏଇଟା ଦେଖୁନ୍ ଆଞ୍ଚଲ। କଲର କମ୍ବିନେସନ ବି ଦେଖୁନ୍। ବହୁତ ସୁନ୍ଦର କଲର କମ୍ବିନେସନ ଅଛି, ବହୁତ ବଢ଼ିଆ। ମାତ୍ର 2300ରେ। ଏଇଟା ବି ଦେଖୁନ୍, ମାତ୍ର 2300 ଟଙ୍କାରେ ଆପଣ ନେଇପାରବେ। ତାରପରେ ଦେଖମା, ସପ୍ଟା ଟାଇପର ଡିଜାଇନ ଅଛେ। ଏଥି ବ୍ଲାଉଜ ପିସ୍ ଆସିବା। ଏଥି ବ୍ଲାଉଜ ପିସ୍ ଆସିବା। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ବ୍ଲାଉଜ ପିସ୍, ଏଇଟା ହେଲା ପୁରା ବଡି ଦେଖୁନ୍। ଏଇଟା 3400। ଏଇଟା ଦେଖୁନ୍, 3400। 3000 ଆସବା। ମାତ୍ର? ଏତ୍କି ବଢ଼ିଆ ଶାଢ଼ୀ ଦେଖୁନ୍, 3000 ଟଙ୍କା ଦେଖୁନ୍, କହେଲେ ବି କିଏ ସତ୍ ନାଇଁ କରେ, ଏତ୍କି ଶସ୍ତାରେ ଏନ୍ତା ଶାଢ଼ୀ ମିଲୁଛେ ବୋଲି। ଲେକିନ୍ ଦେଖୁନ୍, ତାଙ୍କର ଯେହେତୁ ହୋଲସେଲ ପ୍ରାଇସ୍ ଆପଣଙ୍କୁ ଏତ୍କି ଶସ୍ତାରେ ମିଲି ଯାଉଛି। ତାରପରେ ଦେଖୁନ୍। ଆମର ପାଖେ ଡିଜାଇନ ଦେଖୁନ୍, ଡବଲ ବର୍ଡର ଟାଇପର ଡିଜାଇନ, ଫେର୍ ବ୍ଲାଉଜ ୱାର୍କ ଅଛି ଇନୁ। ବ୍ଲାଉଜ ପିସ୍ ଫେର୍ ୱାର୍କ ଅଛି ଦେଖୁନ୍, ଡବଲ ବର୍ଡର ଟାଇପର ଡିଜାଇନ ଅଛି। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି କେତେ ବଡ଼ ଅଛି। ଫେର୍ ବ୍ଲାଉଜ। ପୁରା ହୋଲସେଲ ପ୍ରାଇସ୍ ଲାଗ୍ବା, କଲ୍ କରୁନ୍। ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଆପଣଙ୍କୁ ପୁରା ହୋଲସେଲ ପ୍ରାଇସ୍ ଲଗେଇ ଦିଆହେବା, ଆପଣ ଫୋନ୍ କରୁନ୍। ଆପଣମାନେ ହୋଲସେଲ ପ୍ରାଇସ୍ରେ ଦେଖୁନ୍, ପେପର ବର୍ଡର ଥାନର ଡବଲ ବର୍ଡର ଆପଣମାନେ ନେଇପାରବେ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ତାରପରେ ଦେଖମା, ଏଇଟା ବି ଦେଖୁନ୍ କେତେ ବଢ଼ିଆ ସୁନ୍ଦର ଟେରାକୋଟା ଡିଜାଇନରେ ଅଛି। ଏଇଟା ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍ ଆସିଯିବା। ଆଉ ବଡି ଦେଖୁନ୍, ଟେରାକୋଟା ଡିଜାଇନ ଅଛି, ଚକ୍ର ଡିଜାଇନ ଅଛି, ଲାଇଟ୍ କଲର କମ୍ବିନେସନ ଅଛି, ଆପଣ ନେଇପାରବେ ଏଇଟା। ଏଇଟା ମାତ୍ର 4000 ଟଙ୍କା। ଏଇଟା ବି ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 4000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ଏଇଟା। ବହୁତ ହି ଖାସ୍ ଲାଗୁଛେ, ସୁନ୍ଦର ଲାଗୁଛେ କଲେକ୍ସନଟା। ତାରପରେ ଦେଖମା ବିଲେଇ ଥାନ। ପେପର ବର୍ଡର ବିଲେଇ ଥାନ, ବିଲେଇ ଥାନର ବି ଦେଖୁନ୍, ଏତ୍କି ଡିମାଣ୍ଡିଂ, ଏତ୍କି କ୍ଲାସିକ ଶାଢ଼ୀ, ଏତ୍କି ଚାହିଦା ଶାଢ଼ୀ ଆପଣମାନେ ସବୁ ଜାଗାରେ ଦେଖବାର୍ ଲାଗି। ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ବିଲେଇ ଥାନ, ବହୁତ ବଢ଼ିଆ ଲାଗୁଛେ। ମାତ୍ର 3800ରେ ମିଲି। ଦେଖୁନ୍, ମାତ୍ର 3800 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍ ଆପଣମାନେ ପାଇପାରବେ। କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, ସବୁ ଶାଢ଼ୀ ଆଜିକା ବଛା ବଛା ଖାସ୍ ଖାସ୍ କଲେକ୍ସନ ଆଉ କ୍ୱାଲିଟି ବାଲା କଲେକ୍ସନ। ତାଙ୍କନୁ ଯେନ୍ କ୍ୱାଲିଟି ମିଲସି ଶାଢ଼ୀ, ଆପଣ କାହିଁ ଖୋଜିଲେ ବି ନା ପାନ୍। ଅନଲାଇନ୍ ଯେନ୍ ମାନେ ବି ନେବେ ଶାଢ଼ୀ ପରଚେସ୍ କରିକି, ସେମାନେ ପୁରା 5 ଷ୍ଟାର ରେଟିଂ ହିଁ ଦେବେ। ଯେନ୍ ରେଞ୍ଜର ନେବେ, ହେତ୍କି ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ତାଙ୍କର ଦୁକାନରେ ମିଲସି। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ଧଡ଼ି ବାଲା ଅଛି। ଏଇଟା ଧଡ଼ି ବାଲା, ବ୍ଲାଉଜ ପିସ୍ ବାଲା ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଏଇଟା ଦେଖୁନ୍, ସ୍କର୍ଟ ବର୍ଡରରେ ଅଛେ। ମାତ୍ର 4000 ଟଙ୍କା। ଦେଖୁନ୍, 4000 ଟଙ୍କା ଦେଖୁନ୍, ଷ୍ଟାର ଟାଇପର ଡିଜାଇନ ଅଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍। ତାରପରେ ଦେଖମା, ଟେରାକୋଟାର ଡିଜାଇନରେ ଅଛେ। ଦେଖୁନ୍, କେତେ ସାଇନିଂ ଅଛି। ଏଇଟା ହେଲା ବ୍ଲାଉଜ ପିସ୍। ପାଟ ଧଡ଼ିରେ ବି ଅଛି। ପାଟ ଧଡ଼ିରେ ଅଛି। ମାତ୍ର 5000 ଟଙ୍କା। ମାତ୍ର 5000 ଟଙ୍କା। ଦେଖୁନ୍, ସାଇନିଂ ଦେଖୁନ୍, କେତେ ବଢ଼ିଆ ଆସୁଛେ। ଇହାନି କେନ୍ କଲେକ୍ସନ ଦେଖମା? ଏଇଟା ଗୋଟେ ଦେଖୁନ୍, ଏଇଟା ସ୍କର୍ଟ ବର୍ଡରରେ ଦୁଇ ସାଇଡ୍। ଦୁଇ ସାଇଡ୍ ଅଛି। ଦେଖୁନ୍, ଏଇଟା ଚଉଡ଼ା ଧଡ଼ିରେ ଅଛି। ଏଇଟା ପର୍ପଲ କଲରରେ ଅଛି। ହଁ, ମେଜେଣ୍ଡା କଲର। ମେଜେଣ୍ଡା କଲର ଆଉ ଗ୍ରୀନ ଧଡ଼ି ଆଞ୍ଚଲ ଅଛି। ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ। ଏଇଟା ବି ମାତ୍ର 4000 ଟଙ୍କା। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 4000 ଟଙ୍କାରେ। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ, ଚକ୍ର ଡିଜାଇନ ଅଛି। ଚକ୍ର ଆଞ୍ଚଲ। ଆଉ ବଡି ଦେଖୁନ୍, ସପ୍ଟାର ଡିଜାଇନ ଅଛି। 4500 ମାତ୍ର। ମାତ୍ର 4500 ଟଙ୍କାରେ ଦେଖୁନ୍, ଆପଣମାନେ ସପ୍ଟା ଟାଇପର ଡିଜାଇନ ପାଇଯାଉଛନ୍। ଗୋଟେ ଡିଜାଇନ। ବିହା ଭରିଆ, ବଡୁ ଘରିଆରେ ଇ ଟାଇପର କଲେକ୍ସନ ମାନେ ବହୁତ ଡିମାଣ୍ଡ ଅଛି। ଧଡ଼ି ବହୁତ ଫିନିସିଂ ଆସବା। ଫିନିସିଂ ଦେଖୁନ୍ ଶାଢ଼ୀ। ହେଥିର୍ ଲାଗି ତ କ୍ୱାଲିଟିରେ କମ୍ପ୍ରୋମାଇଜ ନାଇଁ। ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍, କ୍ୱାଲିଟିରେ ନୋ କମ୍ପ୍ରୋମାଇଜ, ବେଷ୍ଟ କ୍ୱାଲିଟି। 4500। ଦେଖୁନ୍, ମାତ୍ର 4500 ଟଙ୍କା ଦେଖୁନ୍, ଆପଣମାନେ ଇ କ୍ୱାଲିଟିର ଇ ଲେଭେଲର ଶାଢ଼ୀ ନେଇପାରବେ। ତାରପରେ ଦେଖମା, ଅରେଞ୍ଜ କଲର ଅଛେ, ବ୍ଲୁ ଧଡ଼ି ଆଞ୍ଚଲ, ଏକ ନମ୍ବର ଲାଗୁଛେ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍ ୱାର୍କ ଆସବା। ମାତ୍ର 4200। ଏଇଟା ଦେଖୁନ୍, ଆଉ ବଡି ଦେଖୁନ୍, ମାତ୍ର 4200 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ଏତେ ସୁନ୍ଦର କଲେକ୍ସନ। ଦେଖମା ଇହାନି ଆମେ ସିଙ୍ଗଲ ଧଡ଼ି। ବ୍ଲାଉଜ ୱାର୍କ ବାଲା। ବ୍ଲାଉଜ ପିସ୍ ୱାର୍କ ବାଲା। ଦେଖୁନ୍, ଚଉଡ଼ା ସ୍କର୍ଟ ବର୍ଡର ଅଛେ। ଦେଖୁନ୍ ଆଞ୍ଚଲ ଦେଖୁନ୍, କେନ୍ତା ପ୍ରକାର ଅଛେ। ଏଇଟା ହେଲା ତାର ବ୍ଲାଉଜ ପିସ୍, ଫେର୍ ୱାର୍କ ଅଛେ ଦେଖୁନ୍। ଏଇଟା ହେଲା ତାର ପୁରା ବଡି ଦେଖୁନ୍, କେତେ ଖାସ୍ ଲାଗବା ଦେଖୁନ୍ ଶାଢ଼ୀଟା, ଆପଣମାନେ ନେଇପାରବେ। ମାତ୍ର 6800। ଏତ୍କି ବଢ଼ିଆ ଶାଢ଼ୀ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକି ଦେଖୁନ୍, ମାତ୍ର 6800 ଟଙ୍କାରେ। ଫେର୍ ଲହରିଆ ସପ୍ଟାଟେ ମଝିନୁ ଅଛେ। ଏଟା ପରୀ ଡିଜାଇନ ନା ଆସୁଥାଇ। ପରୀ ଡିଜାଇନ ଦେଖୁନ୍, ବହୁତ ଦିନ ବାଦ ଫେର୍ ଦେଖବାର୍ ଲାଗି ମିଲଲା। ପିଙ୍କ କଲର ଅଛେ, ଲାଇଟ୍ ପିଙ୍କ। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ବ୍ଲାଉଜ ପିସ୍। ଏଟା ଫେର୍ ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ପରୀ ଡିଜାଇନ, ବ୍ଲାଉଜ ପିସ୍ ୱାର୍କ। ଆଉ ବଡିଟା ଦେଖୁନ୍, କେନ୍ତା ପରୀର କାମ କରାହେଇଛେ ଦେଖୁନ୍, ଆପଣମାନେ ନେଇପାରବେ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ, ଯେନ୍ଟା କି ଅଛେ ଆମର ରେମଣ୍ଡା ଗାଁରେ। ତାପରେ ଏଟା ଡବଲ ବର୍ଡର ମାନେ ବି ଆଭେଲେବଲ ଅଛି। ଏ ଦେଖୁନ୍, ଡବଲ ବର୍ଡର ମାନେ ବି ଏକ ସେ ଏକ କ୍ୱାଲିଟିର ଡବଲ ବର୍ଡର ଆଭେଲେବଲ ଅଛେ। ଆଉ ହାଇ କ୍ୱାଲିଟିର ଡବଲ ବର୍ଡର ଆପଣଙ୍କୁ ହୋଲସେଲ ପ୍ରାଇସରେ ମିଳିଯିବା। ମିଳିଯିବା। ମାଛ ଧଡ଼ିରେ ଆପଣ ଭିଜିଟ୍ କରବେ ବେଲେ ଆପଣଙ୍କୁ ହୋଲସେଲ ପ୍ରାଇସ୍ ମାନେ ଦିଆହେବା। ଜଣା ପଡ଼ିଯିବା। ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍ ଡବଲ ବର୍ଡର ବି ତାଙ୍କନୁ ନେଇ ପାରବେ। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, ବ୍ଲାଉଜରେ ୱାର୍କ ଅଛେ ଏଟା। ବ୍ଲାଉଜରେ ୱାର୍କ, ଷ୍ଟାଣ୍ଡାର୍ଡ ବର୍ଡର। ହଁ। କୋଣାର୍କ ମନ୍ଦିର, କୋଣାର୍କ ଚକ୍ର। ଏଟା ଦେଖୁନ୍ ଆଞ୍ଚଲ। ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ହେଲା ତାର ପୁରା ବଡି ଦେଖୁନ୍। 7000। ମାତ୍ର 6.5, 6.5 ଏଟା। 6500 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 6500 ଟଙ୍କାରେ। ତାରପରେ ଦେଖମା, ଏଟା ବି ଚଉଡ଼ା ଧଡ଼ିରେ ଅଛେ, 3D design ଅଛେ, ସାଇନିଂ ଆଉଛେ ଦେଖୁନ୍ ଶାଢ଼ୀର। ଏଟା ଦେଖୁନ୍ ଆଞ୍ଚଲ। ଆଉ ଏଟା ହେଲା ପୁରା ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍ ଆପଣ। ମାତ୍ର 7200। ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 7200 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ବହୁତ ହି ସୁନ୍ଦର ଆଉ ବହୁତ ହି ଜବରଦସ୍ତ କଲର କମ୍ବିନେସନର ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା ଆଠ ଧଡ଼ି ବାଲା ଶାଢ଼ୀ। ଆଠ ଧଡ଼ି ବାଲା ଦେଖୁନ୍, କେନ୍ କ୍ୱାଲିଟି, କେନ୍ କଲରର ମିଲୁଛେ ତାକର ଦୁକାନରେ। ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଆଉ ଏଟା ହେଲା ତାର ପୁରା ବଡି ଦେଖୁନ୍ ସାର୍, ପୁରା ଦେଖୁନ୍ ସାର୍ ହିଁ ପସନ୍ଦ ଲାଗିବା ଦେଖୁନ୍, ଏତେ ବଢ଼ିଆ। ମାତ୍ର 7000 ଟଙ୍କା। ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 7000 ଟଙ୍କାରେ ପାଇଯିବେ। ତାରପରେ ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନ ଅଛେ। Standard border. ଏଟା ବି ଷ୍ଟାଣ୍ଡାର୍ଡ ବର୍ଡର। ଏଟା ଦେଖୁନ୍। 120, 120। 120, 120 ନମ୍ବର ସୂତାର ଯେନ୍ଟା ତାର ସମ୍ବଲପୁର ଶାଢ଼ୀର ବେଷ୍ଟ ସୂତାର। ପୁରା ହୋଲସେଲ ପ୍ରାଇସ୍, 7000 ଟଙ୍କା ରହବା ଏଟା ବି। 7000 ଟଙ୍କା। ମାତ୍ର। ମାତ୍ର 7000 ଟଙ୍କା। ଦେଖୁନ୍, ହୋଲସେଲ ପ୍ରାଇସ୍ ବୋଲି ଆପଣଙ୍କୁ ଏତ୍କି ଶସ୍ତା ମିଲୁଛେ, ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ଆପଣମାନେ ଏତ୍କି ଶସ୍ତା ଦାମରେ ତାଙ୍କର ଦୁକାନରେ ପାଇଯିବେ। ତାରପରେ ଦେଖୁନ୍, ଏଟା ସ୍କର୍ଟ ବର୍ଡରର ଶାଢ଼ୀ, ଲାଇଟ୍ କଲରର ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଅଫିସିଆଲ କଲର ଯେନ୍ଟା ବୋଲସନ୍, ଆଉ ବହୁତ ହି ପସନ୍ଦ କରବେ ଏଟା। ଦେଖୁନ୍ ଆଞ୍ଚଲ, ଆଉ ବଢିଆ ଦେଖୁନ୍, ତାଙ୍କର ଶାଢ଼ୀର କ୍ୱାଲିଟି ଦେଖିଲେ ହିଁ ଆପଣମାନେ ଜାନି ପକାବେ କେନ୍ ଲେଭେଲର। ମାତ୍ର 7700। ଦେଖୁନ୍, ଏଟା କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, 7700 ଟଙ୍କା। ଯେ ବି ପିନ୍ଧିଥିବେ ପଚରଉଥିବେ କେନ ଆନିଛ ବୋଲି ଶାଢ଼ୀଟା। ଦେଖୁନ୍, ଖାସ୍ ଶାଢ଼ୀ। ତାରପରେ ଦେଖମା ଟ୍ରିପଲ ସପ୍ଟା। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଟ୍ରିପଲ ସପ୍ଟା ଅଛେ, ଲାଇଟ୍ କଲର ଅଛେ ଦେଖୁନ୍। କେତେ ପୁରା କ୍ୱାଲିଟି ଲାଗୁଛେ ଦେଖୁନ୍ ଆପଣମାନେ। ମାତ୍ର 9000 ଟଙ୍କା। ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 9000 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ ଏଟା। ତାରପରେ ଦେଖମା, କେତେ ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀଟା। ଏ ଦେଖୁନ୍, ବଡିରେ ଦେଖୁନ୍, ସପ୍ଟାର ଡିଜାଇନ ଅଛେ। 7200। ଧଡ଼ି ସପ୍ଟା ଅଛେ, ମାତ୍ର 7200 ଟଙ୍କା ପଡ଼ବା। ଦେଖୁନ୍, ଏନ୍ତା ଶାଢ଼ୀ ମାନେ ଇହାନି ଟ୍ରେଣ୍ଡିଂରେ ଚାଲୁଛେ। ବହୁତ ଟ୍ରେଣ୍ଡିଂରେ। ବହୁତ ଟ୍ରେଣ୍ଡିଂରେ ଚାଲୁଛେ ସବୁବେଲେ। ଡିମାଣ୍ଡିଂ ଶାଢ଼ୀ ମାନେ ଦେଖୁନ୍, ଇହାନି ରେଟ୍ ଶସ୍ତା ଅଛେ, ଶାଢ଼ୀ ମାନେ ସବୁ ଆଭେଲେବଲ୍ ଅଛେ। ଇହାନି ଯଦି ଆପଣମାନେ ଘିନବେ ବେଲେ ବହୁତ ହି ଫାଇଦା ରହେବେ। ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ ଆପଣଙ୍କୁ ମିଲିଯିବା, ତାର ସାଙ୍ଗେ ଶସ୍ତା ରେଟ୍ରେ ପାଇବେ। ଦେଖୁନ୍ ଆଞ୍ଚଲ, ଆଗକେ ତ ଜାନୁଛନ୍, ହପ୍ତେ 2 ହପ୍ତା ଗଲା ବାଦ ଇ ଶାଢ଼ୀ ମାନେ ସବୁ ଶାଢ଼ୀର 500, 1000, 700 ଲେଖା ସିଓର ବଢ଼ବା। ଏଟା ଦେଖୁନ୍, 10 ଇଞ୍ଚି ଧଡ଼ିରେ ଅଛେ, ସିଙ୍ଗଲ ଲାଇନ୍ ସପ୍ଟା ଅଛେ, ଆର୍ କେନ୍ତା କାମ ହେଇଛେ ଦେଖୁନ୍। ଇ ଶାଢ଼ୀର ଦାମ କେତେ ଆସବା କହିଲେ କି? ଏ ଶାଢ଼ୀର ଦାମ ଆସବା 7500। 7500 ଟଙ୍କା। ଦେଖୁନ୍, କେତେ ବଢ଼ିଆ ସପ୍ଟା ବାଲା ଶାଢ଼ୀ, 10 ଇଞ୍ଚି ଧଡ଼ି, ମାତ୍ର 7500 ଟଙ୍କା। ଦେଖୁନ୍, ଆପଣମାନେ ନେଇପାରବେ। ଏଟା ଦେଖୁନ୍, ଡବଲ ସପ୍ଟା ଅଛେ, ପାଞ୍ଚ ଧଡ଼ିରେ ଅଛେ। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲରେ ବି ସପ୍ଟା। ବ୍ଲାଉଜ ପିସ୍ ୱାର୍କରେ ବି ସପ୍ଟା ଆସିଯିବା। ଏଟା ହେଲା ତାର ପୁରା ବଡି ଦେଖୁନ୍, କେତେ ପୁରା ହୋଲସେଲ ପ୍ରାଇସରେ ଦିଆହେବା। ଜାନବେ କଲ୍ କଲେ କି ଯେନ୍ ମାନେ କଲ୍ କଲେ ପଚରିବେ ସେ ତାକୁ କେତେ ହୋଲସେଲ ପ୍ରାଇସ୍ ଲାଗିବା, ଯେନ୍ ମାନେ ଘରକେ ଆସିଲେ ସେମାନେ ବି ଜାନିପାରବେ। ବିଚିତ୍ରାପୁରୀର କମ୍ବିନେସନ ଦେଖୁନ୍। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବିଚିତ୍ରାପୁରୀର ଦେଖୁନ୍, କେନ୍ କ୍ୱାଲିଟି, କେନ୍ ଲେଭେଲର ଶାଢ଼ୀ ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍ ବିଚିତ୍ରାପୁରୀ। ଆଉ ବିଚିତ୍ରାପୁରୀର ବି ଦେଖୁନ୍, ବହୁତ ଡିମାଣ୍ଡ ଇହାନି ବଢ଼ିଗଲାନ, କାହିଁ ମିଲବାର ନାଇଁ ଲେଭେଲର କଲେକ୍ସନ। ଦେଖୁନ୍ କେତେ ଖାସ୍ ଲାଗୁଛେ। ତାରପରେ ଦେଖମା, ଏଟା ସପ୍ଟାର ଡିଜାଇନ ଅଛେ ଦେଖୁନ୍, କ୍ରସ୍ ହେଇକରି ଗୁଟେ ଟାଇପର ପ୍ୟାଟର୍ନରେ ଅଛେ ଦେଖୁନ୍, ଆଉ ଏଟା ଚଉଡ଼ା ଧଡ଼ିରେ ଅଛେ। ଏ ଦେଖୁନ୍ ଆଞ୍ଚଲ, ଆଞ୍ଚଲରେ ବି ଦେଖୁନ୍ ଗୁଟେ ଅଲଗା ପ୍ରକାରର ମାଛର ଡିଜାଇନଟେ କରାହେଇଛେ। ଆଉ ବଡି ଦେଖୁନ୍, ଗୁଟେ ଅଲଗା ଲାଗୁଛେ ଦେଖୁନ୍ ଶାଢ଼ୀଟା, ରୟାଲ କଲେକ୍ସନ। ମାତ୍ର 9500ରେ। ଦେଖୁନ୍, ମାତ୍ର 9500 ଟଙ୍କାରେ ଦେଖୁନ୍। ଆଉ ଯେନ୍ କଲେକ୍ସନ ମାନେ ଆସିଛେ, ସେଟା ତ ଭିଡିଓରେ ଦେଖାବାର ପରମିଶନ ନାଇନ। ଆପଣ ଭିଜିଟ କରିବେ ହେଲେ ଏନ୍ତା ଏନ୍ତା କଲେକ୍ସନ ଦେଖାବା, ଏନ୍ତା ପ୍ରାଇସରେ ଦିଆ ହେବା ଯେ ଆପଣମାନେ ଶୁନିକରି ଘବରେଇ ଯିବେ, ଏତ୍କି ଶସ୍ତାରେ ଏନ୍ତା ଶାଢ଼ୀ କେନ୍ତା ମିଲୁଛେ ବୋଲି। ସେଟା ମାନେ ଆପଣ ଭିଜିଟ କରୁନ୍। କାହିଁ ଗଲେ ହୋଲସେଲ ପ୍ରାଇସରେ ହିଁ ମିଲବା ସବୁ। ସବୁ ହୋଲସେଲ ପ୍ରାଇସରେ ମିଲବା। ଦେଖୁନ୍, ଡବଲ ସପ୍ଟା ଅଛେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗବା ଦେଖୁନ୍, ଡବଲ ସପ୍ଟା ଟେରାକୋଟା ଡିଜାଇନ ଅଛେ, ଆପଣ ନେଇପାରବେ ଏଟା। ମାତ୍ର 8000 ଟଙ୍କା। ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 8000। ଷ୍ଟାଣ୍ଡାର୍ଡ ବର୍ଡରରେ ଫେର୍ ସପ୍ଟା। ସପ୍ଟା ଅଛେ ଦେଖୁନ୍, ସପ୍ଟାର କଲର ମାନେ ଦେଖୁନ୍, କେତେ ଚମକୁଛେ, କେତେ ବ୍ରାଇଟନେସ୍ ଆଉଛେ ଯେ। ତାରପରେ ତାରପରେ ଦେଖମା, ଦେଖୁନ୍, ଏଟା ଦେଖୁନ୍, ମେହେନ୍ଦି କଲର ଗୋଟେ ଦେଖା ହେଇଥିଲା। ଏଟା ଗୋଟେ କଲର। ଏଟା ତାର ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ମାତ୍ର 7500। ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 7500 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ ଲକ୍ଷ୍ମୀ ମେହେର ନାନୀଙ୍କ ଦୁକାନରୁ, ଯେନ୍ଟା କି ଅଛି ଆମର ରେମଣ୍ଡା ଗାଁରେ। ତାରପରେ ଦେଖମା ଷ୍ଟାର ସପ୍ଟା, ସିଙ୍ଗଲ ଷ୍ଟାର ସପ୍ଟା। ଆଜର କଲେକ୍ସନ, ଏକ୍ସକ୍ଲୁସିଭ କଲେକ୍ସନ ଏନ୍ତାଟା ବନାଇଛି, ସେଟା ଭିଡିଓରେ ବି ଶୋ କରା ନାଇଁ ହୁଏ, ଆପଣମାନେ ଭିଜିଟ କରୁନ୍, ଏ ସବୁ କଲେକ୍ସନ ଦେଖିପାରବେ। ଏଟା ଦେଖୁନ୍ ଆଞ୍ଚଲ, ଆଞ୍ଚଲ ବି ଷ୍ଟାର ସପ୍ଟା, ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ଟା, ଆଉ ବଡିରେ ବି ଷ୍ଟାର ସପ୍ଟା। ଏଟା ତାଙ୍କର ଭାଇରାଲ କଲେକ୍ସନ, ସିଙ୍ଗଲ ଷ୍ଟାର ସପ୍ଟାରେ ଅଛେ। ଏଟା ପ୍ରାଇସ୍ ଫୋନ କରି ପଚାରି ପାରବେ। ହଁ, ଏ ଦୁଇଟା, ଏଟା ଟି ବ୍ଲୁ କଲରରେ ଅଛି। ଯୋଡ଼େ କଲର ଆଭେଲେବଲ ଅଛେ, ଦେଖୁନ୍, ସିଙ୍ଗଲ ଷ୍ଟାର ସପ୍ଟା। ଆଉ ଏବେ ଏଟା ଡବଲ ଷ୍ଟାରରେ ଏଟା ଏ କଲର ମାନେ ମିଲିଯିବା। Pink colour. Double star ସପ୍ଟା ପିଙ୍କ କଲରରେ ଅଛେ। କେତେ ଖାସ୍ ଦିଶୁଛେ ଦେଖୁନ୍ ନା, କେତେ ରୟାଲ କଲେକ୍ସନ ଲାଗୁଛେ ଦେଖୁନ୍। ଇ କଲେକ୍ସନ ସବୁ ଜାଗାନେ ଆପଣମାନେ ଦେଖବାର୍ ଲାଗି ନାଇଁ ପାନ୍। ଆର୍ ତାଙ୍କରନୁ ଯେନ୍ଟା ମିଲସି ନମ୍ବର ୱାନ୍ କ୍ୱାଲିଟିର। ଦେଖୁନ୍, ଆପଣମାନେ ଦେଖୁନ୍ ସାର୍, ପସନ୍ଦ କରବେ। ଆର୍ କ୍ୱାଲିଟିରେ ନୋ କମ୍ପ୍ରୋମାଇଜ୍, ଯେନ୍ତା ସମ୍ବଲପୁରୀ ଶାଢ଼ୀ ମାନେ ଆପଣମାନେ ତାଙ୍କର ଦୋକାନ ଦେଖବାର୍ ଲାଗି ପାଇବେ। ଆର୍ ତାରପରେ ଦେଖମା। ଏ ଟାଇପର ପାଟ ମାନେ ବି ମିଲିଯିବା। ପାଟ ଶାଢ଼ୀ ଯେନ୍ ମାନେ ଖୋଜୁଛନ୍ ଦେଖୁନ୍, ହୋଲସେଲ ଦାମରେ ବେଲେ ତାଙ୍କର ଦୋକାନେ ହିଁ ମିଲସି। ଆର୍ ପାଟ ଶାଢ଼ୀର କଲେକ୍ସନ ଟିକେ ଆପଣଙ୍କୁ ଖାଲି ଆଇଡିଆ ଲାଗି ଗୁଟେ ଗୁଟେ ଦେଖାଇ ଦିଆ ହେବା। ଦେଖୁନ୍ କେତେ ବଢ଼ିଆ, ଏଟା ଦେଖୁନ୍, ଏଟା ହାଫ ଟିସୁରେ ଅଛେ। କେତେ ଖାସ୍ ଲାଗବା ଦେଖୁନ୍ ହାଫ ଟିସୁରେ। ଦେଖୁନ୍ ଆଞ୍ଚଲ, ଏଟା ହେଲା ବ୍ଲାଉଜ ପିସ୍ ୱାର୍କ। ଏଟା ହେଲା ତାର ପୁରା ବଡି। ଦେଖୁନ୍ କିଛି ଏନ୍ତା ପ୍ରକାର ଅଛି। ଦେଖୁନ୍, ହାଫ ଟିସୁ ଆପଣମାନେ ଏନ୍ତା କଲେକ୍ସନ ମାନେ ମିଲିଯିବା। ଏଇ ସବୁ ଏଟା ଆପଣମାନେ ହୋଲସେଲ ପ୍ରାଇସରେ ମିଲିଯିବା। ଆପଣମାନେ ସେଟା ଭିଜିଟ କଲେ ସବୁ କଲେକ୍ସନ ମାନେ ଜାନିପାରବେ କେନ୍ ରେଟ୍ରେ କାଣା ମିଲୁଛେ ଯେ। ତ ଏଟା ଥିଲା ଆଜିର ଭିଡିଓ। ଆଉ ଇ ଭିତରୁ ବି ଯଦି କେନ୍ସିଟା ପସନ୍ଦ ହେଲା, ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ଫଟୋ ପଠାଉନ୍, ଆଡ୍ରେସ୍ ଆଉ ପେମେଣ୍ଟ କରିକି ଆପଣମାନେ ଅନଲାଇନ୍ ମଗାଲେ 3ରୁ 4 ଦିନ ଭିତରେ ଆପଣଙ୍କର ଘର ଯାକ ପହଞ୍ଚେଇ ଦିଆହେବା। ଆଉ ଯେନ୍ ମାନେ ରେମଣ୍ଡା ଆସୁଛନ୍ ତାଙ୍କର ଦୁକାନକେ ବେଲେ ତାଙ୍କର ଦୁକାନକେ ଘିନି ଆଇବେ, ବହୁତ ହି ଶସ୍ତା ଦାମରେ ଆଉ ବହୁତ ହି ଚିପ୍ ପ୍ରାଇସରେ ସବୁ ଶାଢ଼ୀ ମାନେ ପାଇପାରବେ। ଯେନ୍ ମାନେ ବିହା ଘରିଆ, ବଡୁ ଘରିଆ ଲାଗି ନେବାର୍ ଲାଗି ଆଉଛନ୍, ଆପଣମାନେ ଭିଜିଟ କରୁନ୍ ଆଉ ବହୁତ ହି ଶସ୍ତା ଦାମରେ ହୋଲସେଲ ପ୍ରାଇସରେ ସମ୍ବଲପୁରୀ ଶାଢ଼ୀ ନେଇକରି ଯାଉନ୍। ଆଉ ଯେନ୍ ମାନେ ଆସୁଛନ୍ ରେମଣ୍ଡା, ତାଙ୍କର ନମ୍ବରରେ କଲ୍ କରବେ। ରେମଣ୍ଡା କୁମାରପଡ଼ା କ୍ଲବ୍ ପାଖେ ହିଁ ତାଙ୍କର ଦୁକାନଟା ଅଛେ। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ହେଲା, ଅର୍ଡର ହେଲା, ତାଙ୍କର ନମ୍ବରରେ କଲ୍ କରିକି ବୁଝିପାରବେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କରମା, ଫେର୍ ମିଲମା ନେକ୍ସଟ ଭିଡିଓ। ଜୟ ମା ସମଲେଇ।